ରୁଟି ପରଟା ଖାଇକରି ଯଦି ଆପଣ ବୋର୍ ହେଇଗଲେନ ଆଉ କମ୍ ଟାଇମରେ କିଛି ହେଲ୍ଦି ଆଉ ଟେଷ୍ଟି ରେସିପି ବନାବା ଲାଗି ଚାହୁଁଛନ୍, ହେଲେ ଇ ରେସିପି ଆପଣଙ୍କର ଲାଗି ବେଷ୍ଟ ରହେବା। ଭିଡିଓକେ ଫୁଲ୍ ୱାଚ୍ କରବେ, ଭିଡିଓ ଭଲ ଲାଗବା ବେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ମୁଇଁ ନେଇକରି ଆସିଛେଁ ଆଲୁ ଆଉ ଅଟାରେ ବହୁତ ବଢିଆ ଟେଷ୍ଟି ରେସିପି ଗୋଟେ। ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ ଚ୍ୟାନେଲକେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ମୁଇଁ ଇନେ ଗୋଟେ ମିଡିୟମ ସାଇଜର ପିଆଜକେ ଲମ୍ବା ସାଇଜରେ ପତଲା ପତଲା କରି କରି କାଟି ଦେଇଛେଁ। ସେଥିରେ ମୁଇଁ ଦେଇଦେବି କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ, ତାର ସାଙ୍ଗେ ଦେଇଦେବି ଗରମ ମସଲା ପାଉଡର ଅଧା ଚାମଚ, ଇନେ ଧନିଆ ପାଉଡର ଦେଇଦେବି ଅଧା ଚାମଚ, ଆଉ ତାର ସାଙ୍ଗେ ମୁଇଁ ଦେଇଦେବି ଚାଟ୍ ମସଲା। ଚାଟ୍ ମସଲା ଦେବାର ଦ୍ୱାରା ଯେନ୍ ଆମର ନାସ୍ତାଟା ବନବା, ସେଟା ବହୁତ ବଢିଆ ଚଟପଟା ବନବା। ପିଆଜ ସାଙ୍ଗେ ସବୁ ମସଲାକେ ଦେଇକରି ମୁଇଁ ଇନେ ଭଲ ଭାବେ ମିଶେଇ ଦେବି। ଆଉ ପିଆଜ ଯେହେତୁ ଆମେ କାଟି କରି ନେଇଛୁଁ, ତ ଟିକେ ହାତରେ ଆପଣ ପ୍ରେସ୍ କରି କରି ତାକେ ଦବେଇ ଦବେଇ କରି ଆପଣ ଭଲ ଭାବେ ମିଶାବେ ନା, ସେଟା ତାର ଯେନ୍ ପାଖୁଡ଼ା ଗୁରା ଅଛି ସେଟା ବାହାରି ଯିବା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ମିଶେଇ ଦେଇଛେ। ଏବେ ଆମେ ନେଇଯିମା ଶୁଖା ଲଙ୍କା ତିନିଟା। ଇନେ ମୁଇଁ ଶୁଖା ଲଙ୍କାକେ ଛାନି କରି ନେବି। ତ ତଡ଼କା ପ୍ୟାନରେ ମୁଇଁ ତେଲ ଗରମ ହେବାର ଲାଗି ରଖି ଦେଇଥିଲି। ତେଲ ଭଲ ଭାବେ ଇନେ ଗରମ ହେଇଯାଇଛେ, ସେଥିରେ ତିନିଟା ଶୁଖା ଲଙ୍କାକେ ଆଡ୍ କରିଦେବି ଆଉ ତାକେ ଭଲ ଭାବେ ଆମେ ଟିକେ ଭାଜିଦେମା। ବେଶୀ ଆପଣ କଲା କରି କରି ନି ଭାଜବେ, ଟିକେ ହାଲକା ମାନେ କଲର ଆସିଯିବା, ତାର ବାଦ ଗ୍ୟାସକେ ବନ୍ଦ କରିଦେବେ। ଏବେ ଆମେ ଶୁଖା ଲଙ୍କାକେ ପ୍ଲେଟରେ ଦେଇଦେମା ଆଉ ସେଥିରେ ସ୍ୱାଦ ଅନୁସାରେ ଆମେ ଟିକେ ନୁନ୍ ଦେଇଦେମା। ବେଶୀ ଆପଣ ଇନେ ନୁନ୍‌କେ ଆଡ୍ ନି କରବେ, କମ୍ ହିଁ ଦେବେ। ଆଉ ଇନେ ଶୁଖା ଲଙ୍କାର ମଞ୍ଜିକେ ମୁଇଁ ବାହାର କରି ଦଉଛେ। ଯଦି ଆପଣକେ ରାଗ ପସନ୍ଦ ଅଛେ ତ ଆପଣ ମଞ୍ଜିକେ ଆପଣ ନେଇ ପାରବେ, ନହେଲେ ସ୍କିପ୍ କରି ପାରବେ। ତ ଇନେ ସବୁ ଲଙ୍କାର ମୁଇଁ ମଞ୍ଜିକେ କାଢି ଦଉଛେ, ଯେହେତୁ ଇଟା ମୁଇଁ ଛୁଆମାନଙ୍କର ଲାଗି ବି ବନଉଛେ, ତ ମୁଇଁ ମଞ୍ଜିକେ ନି ଦେବା, ନହେଲେ ବହୁତ ରାଗ ହେଇଯିବା। ତ ଏବେ ମୁଇଁ ଲୁଣ ଆଉ ଲଙ୍କାକେ ମୁଇଁ ଭଲ ଭାବେ ଚଟକି ଦେବି। ତ ଇନେ ଦେଖିପାରୁଥିବେ, ଲୁଣ ଆଉ ଲଙ୍କାକେ ମୁଇଁ ଭଲ ଭାବେ ଚଟକି ଦେଇଛେ। ଏବେ ଆମେ କାଣା କର୍ମା, ଯେନ୍ ପିଆଜକେ ଆମେ ଚଟକି କରି ରଖିଥିଲା, ସେଥିରେ ଆମେ ମିକ୍ସ କରିଦେମା। ଏବେ ଆମେ ପିଆଜ ଆଉ ଲଙ୍କାକେ ଦୁହିଟାକେ ମିଶେଇ କରି ଭଲ ଭାବେ ଚିଟକି ଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଦୁହିଟାକେ ଭଲ ଭାବେ ଚଟକି କରି ରେଡି କରିଦେଇଛେ। ଇନେ ପିଆଜ ରେଡି ହେଲା ପରେ ମୁଇଁ ଦୁଇଟା ମିଡିୟମ ସାଇଜର ସିଝା ଆଲୁ ନେଇଛେ, ତାକେ ଭଲ ଭାବେ ଗ୍ରେଟ୍ କରିଦେଇଛେ। ଆପଣ ଚାହିଁବେ ବେଲେ ଆଲୁକେ ଆପଣ ହାତରେ ଚଟକି କରି ବି ନେଇ ପାରବେ, ୟା ତ ମେଶ କରି କରି ବି ନେଇ ପାରବେ। ଏବେ ଇନେ ଧନିଆ ପତର ଟିକେ ଆଡ୍ କରିଦେବି ଆଉ ସବୁଟାକେ ଆମେ ପିଆଜ ସାଙ୍ଗେ ଭଲ ଭାବେ ମିଶେଇ ଦେମା। ତ ଇନେ ସବୁଟାକେ ଭଲ ଭାବେ ଚଟକି ଦେମା। ଭିଡିଓ ଯଦି ଇନେ ଭଲ ଲାଗୁଥିବା ହେଲେ ଭିଡିଓକେ ଲାଇକ୍ କରିଦେବେ ଜରୁର, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଚଟକି କରି ରେଡି କରିଦେଇଛେ। ଇନେ ଆଲୁକେ ଭଲ ଭାବେ ଗୋଲେଇ ସାରିଲା ପରେ ଆମେ ଯିମା ଅଟାକେ ରେଡି କରିଦେମା। ଇନେ ଆଲୁକେ ସାଇଡରେ ରଖିଦେବି ଆଉ ଇନେ ଗୋଟେ ବାଉଲଟେ ନେଇଛେ, ବାଉଲରେ ମୁଇଁ 1 କପ୍ ଅଟା ନଉଛେ, ଅଟା ଦେଇଦେବି। ଆଉ ଇନେ ଯେତ୍କି ଅଟା ନେଇଥିଲି ସେତ୍କି ମୁଇଁ ଇନେ ପାଣି ଆଡ୍ କରିଦଉଛେ, ମାନେ 1 କପ୍ ଅଟାରେ 1 କପ୍ ମୁଇଁ ପାଣି ଆଡ୍ କରିଦଉଛେ। ଫାର୍ଷ୍ଟ ଆପଣ 1 କପ୍ ପାଣି ଦେଇକରି ଭଲ ଭାବେ ଅଟାକେ ଗୋଲେଇ ନେବେ, ବହୁତ ବଢିଆ ଭାବେ ଗୋଲେଇ ହେସି। ଇନେ ଭଲ ଭାବେ ଗୋଲେଇ ସାରିଲା ପରେ ମୁଇଁ ଆଉ ଅଧା କପ୍ ମୁଇଁ ପାଣି ଦେବି, ଯେହେତୁ ଇଟା ଗାଢା ଅଛେ, ମୋଟା ଅଛେ, ତ ଇନେ ମୁଇଁ ଆଉ ଅଧା କପ୍ ନେଇଛେ, କିନ୍ତୁ ତାର ଅଧା ମୁଇଁ ପାଣି ଦେବି ଆଉ ଅଧାକେ ମୁଇଁ ସାଇଡରେ ରଖିଥିବି। ଇନେ ଅଧା ପାଣିଟା ଦେଇକରି ମୁଇଁ ଭଲ ଭାବେ ଗୋଲେଇ ନେବି। ଇନେ ବେଟରର କନସିଷ୍ଟେନ୍ସିକେ ଆମେ ବେଶୀ ପତଲା ନି କରୁ ନା ବେଶୀ ମୋଟା ନି କରୁ। ତ ଇନେ ଦେଖିପାରୁଥିବେ, ଅଧା ପାଣିକେ ଦେଇକରି ମୁଇଁ ଭଲ ଭାବେ ଗୋଲେଇ ଦଉଛେ ଆଉ ବହୁତ ବଢିଆ ଭାବେ ଆମର ବେଟର ଗୋଲେଇ ହଉଛେ। ମୁଇଁ ଯେନ୍ତା ପ୍ରୋସେସରେ ଆପଣକେ ବତାଲି ଅଟାକେ ଗୁଲବାର, ଆପଣ ସେଇ ହିସାବରେ ଆପଣ ଗୁଲାବେ। ଯେତ୍କି ଅଟା ନେଇଥିବେ ଆପଣ ସେତ୍କି ପାଣିକେ ଦେବେ। ଫାର୍ଷ୍ଟ ଆପଣ ଗୋଲେଇ ନେବେ, ତାର ବାଦ ଦରକାର ହେବା ବେଲେ ଆଉ ପାଣିଟାକେ ଆଡ୍ କରବେ। ଇନେ ଅଟାକେ ଭଲ ଭାବେ ଗୋଲେଇ ସାରିଲା ପରେ ଆମେ ଯେନ୍ ଆଲୁ ଚଟକି କରି ରଖିଥିଲୁ ନା, ସେ ଆଲୁଟାକେ ଏଇଥିରେ ଆଡ୍ କରିଦେମା। ଆଲୁକେ ଇନେ ଦେଇ ସାରିଲା ପରେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଆଡ୍ କରିଦେବି। ଇନେ ଆପଣ ଧ୍ୟାନ ଦେବେ, ଯେତେବେଲେ ମୁଇଁ ଲଙ୍କାକେ ଚଟକିଥିଲି ସେତେବେଲେ ନୁନ୍ ଟିକେ ଆଡ୍ କରିଥିଲି, ତ ଆପଣ ଇନେ ଦେଖିକରି ଆପଣ ନୁନ୍‌ଟାକେ ଆଡ୍ କରବେ। ତ ଇନେ ମୁଇଁ ଆଲୁକେ ଅଟା ସାଙ୍ଗେ ଭଲ ଭାବେ ଗୋଲେଇ ଦଉଛେ। ଆପଣ ଧ୍ୟାନ ଦେବେ, ଲମ୍ପସ ନି ରହିବାର କଥା। ଭଲ ଭାବେ ଆପଣ ଗୁଲାବେ, ପୁରା ସ୍ମୁଥ ବେଟରଟେ ରେଡି କରବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଚାମଚରେ ଭଲ ଭାବେ ଗୋଲେଇ ଦଉଛେ। ଆପଣ ଚାହିଁବେ ବେଲେ ହାତରେ ବି ଆପଣ ମିଶେଇ ପାରବେ, ବହୁତ ବଢିଆ ଭାବେ ମିଶେଇ ଯେସି ଯଦି ଆପଣ ହାତରେ କରୁଛନ୍ ହେଲେ। ତ ଇନେ ଦେଖିପାରୁଥିବେ, ମୁଇଁ ବହୁତ ବଢିଆ ଭାବେ ଗୋଲେଇ କରି ରେଡି କରିଦେଇଛେ। ତ ଇନେ ମତେ ଟିକେ ଗାଢା ଲାଗୁଥିଲା, ସାଇଡରେ ମୁଇଁ ଯେନ୍ ପାଣି ରଖିଥିଲି ସେ ପାଣିଟା ଇଥିରେ ଆଡ୍ କରିଦେବି। ତ ଟୋଟାଲ ମତେ ଇଥିରେ ଲାଗିଗଲା 1.5 କପ୍। ତ ଇନେ ମୁଇଁ ପାଣିଟାକେ ଦେଇକରି ଭଲ ଭାବେ ଗୋଲେଇ ନେବି। ଆଉ ଇଟା ଯେହେତୁ ଆମେ ଚକୁଲି ପିଠା ବନାମା, ତ ଆପଣ ବେଶୀ ବେଟରକେ ପତଲା ନି କରବେ ନା ବେଶୀ ମୋଟା ବି ନି କରବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଗୋଲେଇ କରି ରେଡି କରିଦେଇଛେ ଆଉ ବହୁତ ବଢିଆ ଭାବେ ମିଲେଇ ଯାଇଛେ। ଆଉ ଦେଖିପାରୁଥିବେ, ଆମର ବେଟରର କନସିଷ୍ଟେନ୍ସି ମୁଇଁ ବେଶୀ ପତଲା ନି କରି ନା ବେଶୀ ମୋଟା ନି କରି, ଇଟା ପୁରାପୁରି ରେଡି ହେଇଯାଇଛେ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଏନେ ମୁଇଁ ଗ୍ୟାସରେ ବସେଇ ଦେଇଛେଁ ଗୁଟେ ମୋଟା ବାଲା ତାୱାଟେ। ଯଦି ନନଷ୍ଟିକ୍ ବାଲା ତାୱା ଯଦି ଥିବା ତ ନନଷ୍ଟିକ୍‌ରେ ବି କରବେ, ବହୁତ ବଢିଆ ଭାବେ ହେବା। ଇନେ ଆପଣ ତାୱାକେ ଭଲ ଭାବେ ଗରମ ହେବା ଲାଗି ଦେବେ। ଯେତେବେଲେ ଭଲ ଭାବେ ଗରମ ହେଇଯିବା, ସେଥିରେ ରିଫାଇନ ତେଲ 1 ଚାମଚ ଆପଣ ଆଡ୍ କରିଦେବେ ଆଉ ଚାରିଆଡେ ବ୍ରଶରେ ଘଷି ଦେବେ। ବେଟରରୁ ଆପଣ 2 ଚାମଚ ଆପଣ ମଝିରେ ସେଣ୍ଟରରେ ଆଡ୍ କରିଦେବେ ଆଉ ତାକେ ଟିକେ ହାଲକା ପ୍ରେସ୍ କରିଦେବେ, ରାଉଣ୍ଡ ସେପ୍ ଦେଇଦେବେ ଆଉ ତାକେ କଭର କରିଦେବେ। କଭର କରି କରି ଆମେ ତାକେ 2ରୁ 3 ମିନିଟ୍ ତାକେ ମିଡିୟମ ଫ୍ଲେମରେ ଆମେ ତାକେ ସିଝାମା। ଯେତେବେଲେ ଉପରଟା ଭଲ ଭାବେ ସିଝିଯିବା, ଆପଣ କଭରକେ ଖୋଲି କରି ଦେଖିବେ। ଉପରଟା ଯେତେବେଲେ ଭଲ ଭାବେ ସିଝିଯିବା, ତାର ବାଦ ଆପଣ ପଲଟେଇ ଦେବେ। ତ ଏଇନେ ଦେଖିପାରୁଥିବେ, ବହୁତ ବଢିଆ ଭାବେ ମାନେ ସିଝି ଯାଇଛେ। ତାର ବାଦ ମୁଇଁ ପଲଟେଇଛେଁ। ତ ବହୁତ ବଢିଆ କରି ହେସି। ଏଇନେ ଦେଖିପାରୁଥିବେ, ପଛର କଲର ବହୁତ ବଢିଆ ଆସିଛେ ଆଉ ବହୁତ ବଢିଆ କ୍ରିସ୍ପି ବି ହେସି ଆଉ ବହୁତ ଟେଷ୍ଟି ବି ଲାଗ୍ସି। ଇନେ ଯେତେବେଲେ ଭଲ ଭାବେ ଟିକେ ତଲଟା ସିଝିଯିବା, ତାର ବାଦ ଆମେ ତାକେ ଟିକେ ପଲଟେଇ ଦେମା। ପଲଟେଇ ସାରିଲା ପରେ ଆମେ ତାର ଉପରେକା ଟିକେ ବ୍ରଶରେ ଆମେ ତେଲ ଘଷି ଦେମା, ତାକି ଆମର ତଲ ଫାଲଟା ବି ମାନେ ଉପର ଫାଲଟା ଭଲ ଭାବେ କ୍ରିସ୍ପି ହେଇଯିବା। ତେଲକେ ଘଷି ସାରିଲା ପରେ ଆମେ ତାକେ ପଲଟେଇ ଦେମା। ଏବେ ଆମେ ଟିକେ ପାତିଆରେ ଭଲ ଭାବେ ସେକି ଦେମା, ତାକି ତଲ ଫାଲଟା ବି ବହୁତ ବଢିଆ ଭାବେ କ୍ରିସ୍ପି ହେବା ଆଉ ବହୁତ ଟେଷ୍ଟି ବି ଲାଗବା। ତ ଇନେ ଦେଖିପାରୁଥିବେ, ଗୁଟେ ପିଠା ଆମର ବନିକରି ରେଡି ହେଇଯାଇଛେ। ତାର ଦୁହି ଫାଲଟା ବହୁତ ବଢିଆ ଭାବେ କଲର ଆସିଯାଇଛେ ଆଉ ବହୁତ ବଢିଆ କ୍ରିସ୍ପି ବି ହେଇଛେ। ତ ଇନେ ଗୋଟେ ପିଠା ରେଡି ହେଇଯାଇଛେ, ମୁଇଁ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ଆଉ ସେମ୍ ପ୍ରୋସେସରେ ମୁଇଁ ଆପଣକେ ଆଉ ଗୋଟେ ପିଠା ବନେଇକରି ଦେଖଉଛେଁ। 1 ଚାମଚ ଆପଣ ତେଲ ଆଡ୍ କରିଦେବେ, ବ୍ରଶରେ ଚାରିଆଡେ ଆପଣ ଭଲ ଭାବେ ଘଷି ଦେବେ। ବେଟରରୁ ଆପଣ 2 ଚାମଚ ଆପଣ ଆଡ୍ କରିଦେବେ। ବେଟରକେ ଇନେ ରାଉଣ୍ଡ ସେପ୍ ଦେଇଦେବେ ଆଉ ତାକେ କଭର କରିଦେବେ। କଭର କରି କରି ମିଡିୟମ ଫ୍ଲେମରେ ଆପଣ ତାକେ 2ରୁ 3 ମିନିଟ୍ ଭଲ ଭାବେ ସିଝାବେ। ଉପରଟା ଯେତେବେଲେ ଭଲ ଭାବେ ସିଝିଯିବା, ପିଠାଟାକେ ଉଲଟେଇ ଦେବେ। ଉଲଟେଇ ସାରିଲା ପରେ ତେଲକେ ଆପଣ ଚାରିଆଡେ ଚାମଚରେ ଟିକେ ବୁଲେଇ ଦେବେ, ଭଲ ଭାବେ କ୍ରିସ୍ପି ହେଇଯିବା। ଆଉ ଭଲ ଭାବେ ଟିକେ ସେକି ହେଲା ପରେ, ମାନେ ତଲଟା 1 ମିନିଟ୍ ଆପଣ ସେକିବେ, ଭଲ ଭାବେ କ୍ରିସ୍ପି ହେଇଯିବା ଯେତେବେଲେ ଆପଣ ପିଠାଟାକେ ଉଲଟେଇ ଦେବେ। ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଟିକେ ସେକି ଦେଇଛେଁ। ଆଉ ଇନେ ଦେଖିପାରୁଥିବେ, କଲର ବହୁତ ବଢିଆ ଆସିଛେ ସେକେଣ୍ଡ ପିଠାର ବି। ସେମ୍ ପ୍ରୋସେସରେ ମୁଇଁ ବାକି ସବୁ ପିଠା ବି ବନେଇକରି ରେଡି କରିଦେବି। ଇନେ ମୁଇଁ ସବୁ ପିଠାକେ ରେଡି କରି କରି ରଖିଦେଇଛେଁ। ତାର ସାଙ୍ଗେ ମୁଇଁ ଇନେ ନେଇଯାଇଛେଁ ଟମାଟର ଆଉ ଧନିଆ ପତରର ଚଟନି। ବହୁତ ବଢିଆ ଲାଗ୍ସି, ଆପଣ ଇତାକେ ସସ୍ ସାଙ୍ଗେ ବି ଖାଇ ପାରବେ। ଏଇନେ ଦେଖିପାରୁଥିବେ, କେତେ କମ୍ ଟାଇମରେ ଆମର ଗୋଟେ ନାସ୍ତାଟେ ବନିକରି ରେଡି ହେଇଗଲା। ଆପଣ ଦେଖିପାରିଥିବେ, ନା ତ ଆମକେ ଚିଟକିବା ଲାଗି ପଡଲା ଅଟାକେ, ନା ତ ଆମକେ ବେଶୀ ମେହନତ ଲାଗଲା। କେତେ କମ୍ ଟାଇମରେ ବହୁତ ହେଲ୍ଦି ରେସିପିଟେ ତିଆରି ହେଇଗଲା। ଆପଣ ଇଟାକେ ସକାଲେ ଆପଣ ବ୍ରେକଫାଷ୍ଟରେ ଖାଇବେ, ୟା ତ ଆପଣ ଇଭିନିଂରେ ବି ଆପଣ ଇଟାକେ ଖାଇ ପାରବେ, ଚା ସାଙ୍ଗେ ହଉ ୟା ତ ଚଟନି ସାଙ୍ଗେ, ବହୁତ ବଢିଆ ଲାଗ୍ସି। ତ ଆଜିର ରେସିପି ସରିଯାଇଛି। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଆଜିର ରେସିପି ଯଦି ଆପଣକେ ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ମୁଇଁ ରହିଲି, ଫିର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.